ଜୟ ଜଙ୍ଗା, ଜୟ ମା ସମଲେଇ। ମା ସମଲେଇର କୃପା, ବୁଢ଼ା ଦେ'ର ଆଶୀର୍ବାଦ ଆପଣମାନଙ୍କର ଉପରେ ଗୁରଦୁଟେ ଥାଉ। ଆପଣମାନେ ସଭେ ଭଲ୍ ଥି ଥାଉନ୍। ତ ୱେଲକମ୍ କରୁଛେଁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ସ୍ମାଇଲି ପିଙ୍କି ବ୍ଲଗ୍ ଥି। ତ ଦେଖୁଥିବେ, ଏଇଟା ବାବୁ ଆମର ଆମ୍ କାଟି ସାରିଥିଲାନ। ଏଇଟା ଗୁଟେ ଆମର୍ ଜାଗାନ ଅଛେ, ଆମ୍ ଗଛ୍ ଲଗା ହେଇଛେ ବେଲେ ସେନ୍‌କେ ଯାଇଥିଲେ ଆଜ୍ଞା ଏଇଟା ଆନିଥିଲେ। ତ ଆମ୍‌କେ ଇଆଡ଼େ ଆସ୍ବାର୍ ଥିଲା କିନି ବେଲେ ଆମେ ଏଇଟା କାଟି ଛୁପିକିରି ଆଚାର୍ ଟିକେ ବନେଇ ଦଉ ବଏଲୁଁ। ତ ବାବୁର ଆମର୍ ଫେଭରେଟ୍ ଆଚାର୍ ଏଇଟା, ଆମ୍ ଆଚାର୍‌ଟା। ତ ତାପରେ ମତେ କିଏ ହେଲ୍ପ କଲା। ତ ଏଇଟା ଦେଖୁନ୍, ଦିପହରେ କାଟି କୁଟାକିରି ହଲ୍ଦି ନୁନ୍ ଦେଇକିରି ଏଇଟା ଛତ୍ ଉପରେ ଶୁଖେଇ ଦେଇଥିଲୁ, ପାଏନ୍‌ଟା ଇଏ ହେଇଯିବା ବୋଲିକିରି। ଯେନ୍ ଖରା ହଉଥାଏ, ମତେ ନି ଦେଖାବ ବୋଲୁଥାଏ, ମୁଇଁ ତାକେ ନି ଦେଖଉଥି। ତ ଏଇଟା ହେଇଗଲା ରାତି ଟାଇମ୍। କାଲି ମୁଇଁ ଏନ୍ତା କିଛି ଭିଡ଼ିଓ ନି ବନେଇ। ତ ତେଲ୍ କହିଥିଲି ଅଧା ଲିଟର ଆଜ୍ଞାକେ ଆନିକେ ଡବଲ୍ ହିରୋର। ଆଉ ଭୋକ୍ ବି କରି ହେଇଥିଲାନ, ସାମାନ ବି ଯୁଗାଡ଼ବାର୍ ଥିଲା, ଟାଇମ୍ ହେଇଥିଲାନ 8। ତ ମୁଇଁ କାଣା କଲି, ଗୁରସ୍ ଟିକେ ପିଇ ଦିଅଁ ବୋଇଲି, ଆଉ ଏଇଟା ଗୁରସ୍ ଟିକେ ପିଇଦେଲି। ପଞ୍ଚଫୁଟନ୍‌କେ ଫେର୍ ଭାରି ବହୁତ କାମ୍ ଥିଲା ନା, ଆସ୍ବାର୍ ଥିଲା ବେଲେ ପ୍ୟାକିଂ କରବାର୍ ଥିଲା, ବହୁତ କାମ୍ ଥିଲା ବେଲେ ଏଇଟା ପଞ୍ଚଫୁଟନ୍‌ଟା କମିଗଲା, ଆଉ ଟିକେ ଲାଗିଥିତା। ଇଆଡ଼େ ସୁର୍ଷୋ ତେଲ୍‌କେ ଗରମ୍ କରିଦେଲି। ଆଉ ଖାଇବାର୍ ଲାଗି, ପଖାଲ୍ ଖାଇବାର୍ ଲାଗି ଭେଣ୍ଡି ବରି ଇଏ କରିଥିଲି। ତ ପାଏନ୍ ଟିକେ ଟିକେ ଫେର୍ ରହେଲା ଲେଖେ ଲାଗଲା ବେଲେ କାଣା କରିଛେଁ, ଏଇଟାକେ ମୁଇଁ କୁଲର୍‌କେ ଚଲେଇ ଦେଲି ଆଉ ପେପର୍ ଥି ଫେର୍ ଶୁଖେଇ ଦେଲି ବେଲେ ପାଏନ୍‌ଟା ଯେନ୍ତା ମରିଗଲା। ପଞ୍ଚଫୁଟନ୍‌କେ ଗ୍ରାଇଣ୍ଡ କରିକିରି ଆମ୍‌କେ ଲଗେଇ ଲଗେଇକିରି ଡବା ଥି ପୁରା ଭରିଦେଲୁ। ସୁର୍ଷୋ ତେଲ୍‌କେ ସିଆଡ଼େ ଥଣ୍ଡା ବି କରିଦେଇଥିଲି। ଆଉ କମିଗଲା ନା, ଯେତେ ବଲଲା ହେନୁ ଫେର୍ ଦେଇଦେଲୁ। ଆଉ ହିଙ୍ଗ ଟିକେ ଦେଇକିରି ଫେର୍ ନମକ୍ ଟିକେ ତାର୍ ଉପରେ ଦେଇକିରି ହେନୁ ବାବୁ ଏଇଟା ସବୁ ସୁର୍ଷୋ ତେଲ୍‌କେ ତାର୍ ଉପରେ ଫେର୍, ହଏ ମାନେ ହିଙ୍ଗ ଦେଇ ସାରଲୁ, ନୁନ୍ ଦେଇଦେଲୁ, ହେନୁ ସୁର୍ଷୋ ତେଲ୍ ଥଣ୍ଡା ହେଇଥିଲା ନ କିନି ତାକେ ଢାଲି ଦେ ବୋଇଲି ବେଲେ ସେ ଏଟା ସୁର୍ଷୋ ତେଲ୍‌କେ ଢାଲିଦେଲା। କାଁଚ୍ ଜାର୍ ଟିକେ ହେଇଥିଲେ ଭଲ୍ ହେଇଥିତା, ବାକି ପ୍ଲାଷ୍ଟିକ୍ ଏ, ବନେଇକିରି ତ ଆଇଛୁଁ, ଗଲା ବେଲେ ଭଲ୍ ଅଛେ କି ଖରାପ୍ ହେଇଛେ ଦେଖାଯିବା। ତ ଏଇଟା ହେଇଗଲା ସକାଲର୍ 6:22 ଥିଲାନ। ମୁଇଁ ରାତିର୍ 4 ବଜେ ଉଠିକିରି କିଛି କାମ୍ କଲି ନା, କରି ନି ପାରଲି। ତ ଫିର୍ ବି ଇଟା ବାଟର୍ ଟିକେ ଭ୍ୟୁ ଦେଖେଇ ଦେଇଛେଁ। ଏଟା ଯେନ୍ ଦେଖଲେ ମନ୍ଦିର୍ ଏ ବନଦୁର୍ଗା, ତ ଇଟା ବାଟର୍ ଭ୍ୟୁ ଏ। ଇଟା ଘାଟି ଯେତେବେଲେ ଚଢୁଛେ ହେତ୍କି ବେଲରେ, ଆଗୁ ତ ବହୁତ ଡେଞ୍ଜର ଥିଲା, ଏଛେନ୍ ସମାନ ହେଇଗଲାନ ରାସ୍ତା ବୋଲି, ସମାନ ମାନେ ରୋଡ୍ ବନିଗଲାନ ବେଲେ ହେତ୍କି ଡର୍ ନି ଲାଗେ, ନାହେଲେ ବହୁତ ଉବଡ଼ ଖାବଡ଼ ଥିଲା। ତ ମୁଇଁ ପାଇଗଲି ଇଟା ଗୁଟେ ଛୁଆ ଗୁଟେ ଦେଖୁନ୍, ଏକଲା ବସିଥିଲି। ସେ ଛୁଆ କେଡ଼େ ସୁନ୍ଦର ଗୁଟେ ଥିଲା ନା, ମୁଁ ଲୁଭରେ ମୁଇଁ ତାହାକେ ଡାକିଦେଲି, ଯେନ୍ତା ପଲେଇ ଆସ୍ଲା, ମୋର୍ କୁଲରେ ବସିଥିଲା, ତ ମୁଇଁ ତାକେ ଧରିଦେଲି। ଆଉ ଗୀତ୍ ଗାଉଥାଏ ସିଏ। ତ ବସ୍‌ଟା ବହୁତ ଭିଡ଼୍ ଥିଲା ନା, ବେଲେ ସେ ଛୁଆକେ ଧରି ଦେଇଥିଲି ମୁଇଁ। ତାର୍ ମା ପାଖ ଆର ସିଟ୍‌ରେ, ସିଟ୍ ବେଲେ ତାକେ ସିଟ୍ ନି ମିଲିଥାଇ ବେଲେ ମୁଇଁ ତାକେ ଧରି ଦେଇଥାଏଁ, ଡାକିଦେଲି କି ପଲେଇ ଆଇଲା ବେଲେ ମୁଇଁ ଧରି ଦେଇଥିଲି। ଆଉ ସେ ଖେଲି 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 ଖେଲି, ଥଣ୍ଡା ପବନ ବି ଦଉଥାଏ କିନି, ଜଙ୍ଗଲ ଏରିଆ ଏ, ତ ସେ ଶୁଇ ବି ପଡ଼ଲା। କୁଚିଣ୍ଡା ଯାକେ ଧରିଦେଲି ଆଉ ତ ସେମାନେ ଗଲେ ସମ୍ବଲପୁର। ତ ଦେଖୁନ୍, ଇଟା ପହଞ୍ଚି ଗଲୁ ଆମେ ଆମର୍ ଗାଁ କୁଲାବିରା। ମୋ ନାନୀ ସାଙ୍ଗେ ଆସିଥିଲୁ। ନାନୀ ବଡ଼ଭାଲ ଥିଲେ ଯେ ମତେ ଡାକିଥିଲେ। ଆଉ ଆମେ ସେ ଗୁଟେ ବସ୍ ଥି ହେନୁ ଦୁଇ ବହେନ୍ ପଲେଇ ଆସିଲୁ। ସେ ଦୁଇ ବାପ୍ ବେଟା ବାଇକ୍‌ରେ ପଲେଇ ଆସିଥିଲେ ହେନୁ। ତ ଏଟା ଜଗନ୍ନାଥ ମନ୍ଦିର୍ ଏ। ଆଉ ନାନୀ ବି ଆମେ ଆସୁଛୁଁ ବୋଇଲେ ଆଉ ସେ ବି ଏଟା ପଲେଇ ଆସ୍ଲେ। ନିଲେ ତାକର୍ ଗାଁ ଥି ବି ନାମ୍ ଧରୁଛନ୍, 16ଟା ପହରି ବୋଲସନ୍ ଯେନ୍ଟା 23 ତାରିଖ ଯାତ୍ରା। ତ ଦେଖୁନ୍, ଏଟା ମହିଲା ଦା, ମୁନୁ ଦା ଅନ୍ତ, ଯେନ୍ ମାନେ କୁଲାବିରା ବଏଲ୍ ଦେଖିଥିବେ, ଜାନିଥିବେ। ଏଟା ମହାପ୍ରଭୁକେ ଘାଏ ଘାଏ ଦାଦା ମାନେ ଧରସନ୍। ଏଟା ମହିଲା ଦା, ମୁନୁ ଦା ଇନ ଅଛନ୍, ବଡ଼୍ ଦା, ଏଟା ବଡ଼୍ ଦାଦା ଅନ୍ତ, ଖଣ୍ଡା ଖେଲ୍ଲା ଟାଇମ୍ ଥି। ଏଟା ସବୁ ଏଛେନ୍ ଫଟୋ ଦେଖୁଛେଁ, କାଏଲ୍ ସକାଲର୍, ମାନେ 2 ଦିନ୍ ଛାଡ଼ିକିରି ଫେର୍ ଆପଣମାନଙ୍କୁ ତାର୍ ଭିଡ଼ିଓ ବି ଦେଖାବି। ଏଟା ମୁନୁ ଦା ଅନ୍ତ। ତ ଏଇଟା ଚୈତ୍ ବଇଲ୍ ଲାଗି ପୁରା ଇମୁର୍ ସେମୁର୍ ଇଟା ଲାଇଟ୍ ଲାଗିକିରି ଫଟୋ ମାନେ ଲାଗିଛେ ସବୁ। ଉଆଁସ୍ ବଇଲ୍‌ର ହେଟା ପିକ୍ଚର୍ ଏ। ଫଟୋ ମାନେ ବଢ଼ିଆ ଇମୁର୍ ସେମୁର୍ ଲାଗିଛେ, ଲାଇଟିଂ ହେଇଛେ। ତ ଇଟା ଦେଖୁନ୍ ତ ଆମର୍ ମା ସମଲେଇ ଯେନ୍ଟା ଫଟୋ ଗୁଟେ ଗୁଟେ ଇଏ ଅଛେ ନି, ହେଟା ଆପଣମାନଙ୍କୁ ଦେଖାତେଲ୍ ଯାଉଛେ। ଆଉ ଯେନ୍ ମାନେ ତ ଦେଖିଥିବେ, ରିଏଲ୍ ଦେଖିଥିବେ, ଇଟା ତ ଯେନ୍ ମାନେ ନି ଦେଖେ ତାକର୍ ମାନଙ୍କର୍ ଲାଗି ନୂଆ ଏ। ତ ରିଜନ୍ ଥିଲେ ଭିଡ଼ିଓ କରିକେ ମଜା ଲାଗ୍ସି, ଆଉ ସେ ଜିନିଷ୍ ଟିକେ ଦେଇକି ମଜା ନି ଲାଗେ। ଫିର୍ ବି ନି ଦେଲେ ନା, ଇ ଲୋକକେ ବି ଭଲ୍ ନି ଲାଗେ ଯେ କାଣା ଗୁଟେ ମିସ୍ ହେଇଗଲା ଲେଖେ। ତ ଦେଖୁନ୍, ଆମେ ପହଞ୍ଚି ଗଲୁ ଆମର୍ ଦକ୍ଷିଣକାଳୀ ମନ୍ଦିର୍। ତ ଆଜ୍ଞା ଥିଲେ ନା, ମୁଇଁ ଟିକେ ଟିକେ କମ୍ ଦେଖାଲି। ବସିଛନ୍ଟା ମୋର୍ ସାର୍, ତ ହେଟା ସେ ବ୍ରାହ୍ମଣ ଦାଦା ଗୁଟେ, ତ ସାର୍ ଆମକୁ ପଢ଼େଇଛନ୍। ତ ଏଣ୍ଟ୍ରି କରି ପକାଲୁ ଆମର୍ ଘରକେ। ଇଟା ବି ଗୁଟେ ଦାଦା, ତ ଏଇ ସମଲେଇ ମନ୍ଦିର୍ ପୂଜା କରସନ୍। ତ ଇଟା ଦେଖୁନ୍, କ୍ୟାମେରାଟା ଧରି ଧରି ଚାଲବେ କି ନାଇଁ, ତ ଭାଇବ୍ରେସନ୍‌ରେ ହଲି ଯାଏସି। ତ ଏତାର୍ ଲାଗି ମତେ ସେଲ୍ଫି ଷ୍ଟିକ୍‌ଟେ ଦରକାର୍ ହେବା। ତ ସେଟା ବି ଜଲ୍ଦି ଆନବି। ୟୁଟ୍ୟୁବ୍‌ଟେ କଲେ କେତେ ଜିନିଷ୍ ହେବା। ଇଟା ମୋର୍ ଦାଦା କର୍ତ୍ତା ହେଇଛନ୍, 3 ନମ୍ବର୍ ଦାଦା କର୍ତ୍ତା ହେଇଛନ୍, ବଡ଼୍ ଦାଦା ବି ହେସନ୍। ଏଇଟା ତାପନେ ହେଇଛନ୍, ଏଇଟା ମୁନା ଭାବି, ହଁ, ତାକୁ ଦେଖାଲି ବେଲେ ମୁହଁକେ ଛାପକି ଦେଲେ ସିଏ। ଆଉ ଏଇଟା ମୋର୍ ବୁଆର୍ ବର୍ଥଡେ ବି ଥିଲା ଆଜକା। ହାଏ ବୋଲୁନ୍ ତ, ରାତି ଯେନ୍ଟା ହେବା, ଏଟା ମୋର୍ ମାତାଶ୍ରୀ, ହଁ, ସେ ଜାନିନି, ତାହାକୁ ସରପ୍ରାଇଜ୍ ଦେଇଦେଲି ମୁଇଁ, ନି ଜାନିଥାଇ। ତ ହେଟା ଗୁଟେ କିଏ ଆଉଛେ ରେ ନାଚତେଲ୍ ବୋଲଥାନ୍। ତ ଇଟା ଦେଖୁନ୍, ଦାଦାକେ ମନ୍ଦିର୍କେ ତାର୍ ମାନେ ଫେର୍ ଇଟା ଡାକି ଆଇଲେ, ଏନ୍ତା ବଜା ଗଜା ସହିତ ଆଏସନ୍ ଘାଏ ଡାକିକି, କର୍ତ୍ତା ହିସାବରେ ଡାକିକିରି ନେସନ୍ ଆଉ ଡାକିକିରି ଫେର୍ ଆନି ଛାଡ଼ସନ୍। ଇଟା ଦାଦାକେ ନେଲେ ତ ହେନୁ ଫେର୍ ଇଟା ନାନୀ କେତେ ନି କେତେ କୁକୁରା ଅଛନ୍ ଦେଖବୁ ବେଲେ ସେଥିରେ ଭିଡିଓ ଟିକେ କରିଦେଲି। ଆଉ ଏଛେନ୍ 2 ଦିନ ଭିତରେ ଆପଣଙ୍କୁ ନୂଆ ନୂଆ କିଛି ଭିଡିଓ ଦେଖବାର୍କେ ମିଲବା। ତ ମୋର୍ ଚ୍ୟାନେଲ୍କେ ଯେନ୍ମାନେ ସବସ୍କ୍ରାଇବ୍ ନି କରି, ତ ସେମାନଙ୍କୁ ଅନୁରୋଧ, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେଉନ୍ ଯେନ୍ମାନେ ନୂଆ ଅଛନ୍। ଆଉ ମୋର୍ ଭିଡିଓ ଆପଣମାନଙ୍କୁ ପସନ୍ଦ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍କେ ନି ଭୁଲବେ। ଆଉ ମୋର୍ ବିଷୟ ଥି କିଛି ଜାଣବାର୍ ଲାଗି ଚାହୁଁଛନ୍ ତ ପ୍ଲିଜ୍ ମତେ କମେଣ୍ଟ କରବେ। ତ ଆଜିର୍ ଭିଡିଓ ଆପଣମାନଙ୍କୁ କେନ୍ତା ଲାଗଲା ଯେ ବି କହେବେ। ତ ଦେଖୁନ୍ ତ, ଇଟା ଆମର୍ ଘରର୍ ଭିଉ, ଆଗର୍ ଭିଡିଓ ମାନେ ଯେନ୍ମାନେ ଦେଖିଥିବେ ଜାନିପାରିଥିବେ। ତ ଇଟା ବା ଆମର୍ ମାନେ ଯେନ୍ ନୂଆ ଘର୍ ଅଛେ ହେନର୍ ଏଟା ଭିଡିଓ ଟିକେ ଦେଖେଇ ଦଉଛେଁ। ତ କେନ୍ତା ଲାଗଲା ଯେ କହେବେ। ରହେଲି, ବାଏ ବାଏ।